ସମସ୍ତଙ୍କୁ ମୋର୍ ଜୁହାର୍, ଜୟ ମା ସମଲେଇ, ଜୟ କୋଶଲ। କେନ୍ତା ଅଛନ୍ ସମସ୍ତେ? I Hope କି ସମସ୍ତେ ବହୁତ ଭଲ୍ ଥିବେ। ଆଉ ମୁଇଁ ବି ଯେନ୍ତା ଆପଣମାନେ ଭିଡ଼ିଓରେ ଦେଖି ପାରୁଛନ୍, ମୁଇଁ ହେନ୍ତା ହିଁ ଅଛେଁ। ଏଇଟା ହଉଛେ ଶିବରାତ୍ରିର ବ୍ଲଗ୍। ଆଉ ଆପଣମାନେ ତ ଆରେ ବ୍ଲଗ୍ ଦେଖିଛନ୍, ଶିବରାତ୍ରିର ସକାଲ ବେଲି ଆମେ କାଣା କାଣା କରୁଥିଲି ଯେ। ଏଇଟା ସନ୍ଧ୍ୟା ଟାଇମ୍ରେ ଆମେ ଯାଉଛୁଁ ପ୍ରୋଗ୍ରାମ୍। ଆରୁ ଆଜି ମୋର୍ ଉପାସ ଅଛେ, ଯେନ୍ତା କି ସେ ଭିଡ଼ିଓ ଯେନ୍ ଯେନ୍ ମାନେ ନୁହେଁ ଦେଖତଲ୍ ତ ଦେଖି ପକାବ ଯ। ତ ଏଇଟା ଆମେ ବାପା ସାଙ୍ଗେ ବାହାରି ଗଲୁ ପ୍ରୋଗ୍ରାମ୍। ବାଟେ ଆମେ ଭେଟ୍ ପଡଲୁ ପିଙ୍କି ଘର୍ ସାଙ୍ଗେ। ଆରୁ ଇଟା ଆମର୍ ଦୁହି ଲୁକର୍ କିନି ପହେଲା ବ୍ରତ ଏ, ପିଙ୍କିର ବି ପହେଲା ବ୍ରତ, ମୋର୍ ବି ପହେଲା ବ୍ରତ ଏ। ତାରପରେ ଆମେ ପହଞ୍ଚି ଗଲୁ ସେ ଗାଁକେ, ଆରୁ ଆସ୍ଲା ପରେ ଇନୁ ପହଞ୍ଚି ଯାଇଥିଲୁନ ଆମର୍ ଗୌରଦା ଘରେ। ଏଇଟା ଦେଖ, ଦାଦା ଘରକୁ ପୁରା ସ୍କୁଲନୁ ପଲେଇଛନ୍ ଲେଖେ ଲାଗୁଛେ। ଏଇଟା ବାପା ଘରେ ଦେଖ, ଆଜ୍ ପୁରା ସେଭିଂ ହେଇକରି ହେଇଛନ୍, ଭଲ୍ ଦିଶମି ବୋଲି। ଫିଲହାଲ ଏଇଟା ଆମେ ପହଞ୍ଚିଲୁନ। ଏଇଟା ଆମର ମଧୁସ୍ମିତା ମାଝୀ, ଏଇଟା ଆମର ବବିତା, ଏଇଟା ଆମର ସାମାନ, ଏଇଟା ଆମର ଜୟ ଦାଦା, ଏଇଟା ମୁଇଁ। ଇସ୍, କେନ୍ତା ଦିଶୁଛୁଁ ଦେଖ। ଇଏ କେନ୍ତା ଦିଶଲାନ ଦେଖବେ। ମୁଇଁ ତ ଜହ ମୋର୍ ମେହେନ୍ଦି ଦେଖ। ଜହ ଖତରା। ଇ କ୍ୟାମେରା ପୂଜବୋ ବାବୁ ଇ। ଯେ ଆଗରେ ଅଛେ ସେ ଜହ ବୁରା ଦିଶୁଛେ ଗା। ହେ କି ନି? ତୋର୍ କ୍ୟାମେରା ପୁରା ପୁତଲି ଲେଖେନ୍ ହଉଛେ ବୋ। ଆଉ ଜାନି ତ ଆଜି ଯେନ୍ତା କି ଆପଣମାନେ ଜାନିଛ ଶିବରାତ୍ରି ଏ, ତ ସେଥିର୍ ଉପଲକ୍ଷେ ଆମେ ଶିବ୍ ତାଣ୍ଡବ କରବାର୍ ଲାଗି ଯାଉଛୁଁ। ଆରୁ ମୁଇଁ ତ ଶିଖିଛେଁ ଶିବ୍ ତାଣ୍ଡବ ପୁରା, ବାକି ଇମାନେ ମାନେ ଟିକେ ଟିକେ ନାଇଁ ଶିଖବା, ମାନେ ନାଇଁ ଶିଖି, ମାନେ ଇଟା ବତଉଥିଲି ସବୁ ଷ୍ଟେପ୍ ଏନ୍ତା ଏନ୍ତା କରବାରେ ଆରୁ ଏନ୍ତା ଏନ୍ତା ଆଏ ବୋଲି। ଆଉ ଟିକେ ଟିକେ ଶିଖିଦେଲୁ ସମସ୍ତେ। ଆଉ କାଣା କହେମି, ମାନେ ଯେନ୍ତା ଆପଣମାନେ ମତେ ଭିଡ଼ିଓରେ ଦେଖସନ୍, ଆକ୍ଚୁଆଲି ମୋର୍ ଲାଇଫ୍ରେ ହେନ୍ତା କିଛି ନାଇଁ ଚାଲୁଥାଏ। ବହୁତ ଜିନିଷ୍, ମାନେ ବହୁତ୍ ପ୍ରୋବ୍ଲେମ୍ ଚାଲୁଛି ଯେ ସବୁ ପ୍ରୋବ୍ଲେମ୍କେ ଇଗ୍ନୋର୍ ମାରିକିନା ମୁଇଁ ଆପଣମାନଙ୍କର୍ ସାଙ୍ଗେ ହସି ଖୁସିକିନା କଥା ଲାଗବାର୍ ଲାଗି ଚେଷ୍ଟା କରସି, ଯେନ୍ତା ଆପଣମାନଙ୍କୁ ଭନକ୍ ବି ନାଇଁ ଲାଗୁଥାଉ କି ମୋର୍ କିଛି ହେଲ୍ଥ ଖରାପ୍ ଅଛେ କି କେନ୍ତା ଅଛେ। ଯେନ୍ ଦିନ ଅତିଶେ ମୋର୍ ହେଲ୍ଥ ଖରାପ୍ ଥିସି, ମୁଇଁ କହେସି କି ମୋର୍ ଦେହେ ଭଲ୍ ନାଇନ ବୋଲି। ସେଥିରେ ଫେର୍ ଅଧା ଲୋକ୍ କହେସନ୍ କି ତୁମେ ତ ସବୁବେଲେ ତମର୍ ହେଲ୍ଥ ଖରାପ୍ ଥିସି, ଏନ୍ତା ଥିସି, ସେନ୍ତା ଥିସି ବୋଲିକିନା କହେସନ୍। ବାକି ଛାଡ଼, ସବୁ ଜିନିଷ୍କେ ଇଗ୍ନୋର୍ ମାରିକିନା ଯେତେବେଲେ ବି ମୁଇଁ ଭିଡ଼ିଓ ବନାସି ନା, ମୋର୍ ମୁହେଁ ଗୁଟେ ଅଲଗ୍ ସ୍ମାଇଲ୍ ଆଏସି। ବାକି ଇ ଜିନିଷ୍କେ ଇନୁ ଡିସ୍କସନ୍ କରିକିନା କିଛି ଲାଭ୍ ନାଇନ, କାଁ କରି ବେଲେ ଶିବରାତ୍ରି ଦିନ ହେନ୍ଥେ ବି ମୋର୍ ଦେହେ ଖରାପ୍ ଥିଲା, ମୋର୍ ମେଣ୍ଟାଲ୍ ହେଲ୍ଥ ବହୁତ ଖରାପ୍ ଥିଲା। ଗାଇସ୍, ଫିଲହାଲ ଆମେ ପହଞ୍ଚି ଗଲୁନ ଶନି ମାଲକେ। ଆଉ ବର୍ତ୍ତମାନ ଟାଇମ୍ ହେଇଛେ 7:30 ହେଲାନ, ଲେକିନ୍ ଇନୁ କହୁଛନ୍ କି ଇହାଦେ ଦୀପ ଚଢ଼ାବେ ବୋଲି, ତାର୍ପରେ ନାଇଁ ପ୍ରୋଗ୍ରାମଟା ଷ୍ଟାର୍ଟ ହେବା, ସେଥିର୍ଲାଗି ଆମେ ସଭେ ଯାଉଛୁଁ। ଯେହେତୁ ଉପାସ କରିଛୁଁ ତ ଦୀପ ଚଢ଼ାବାରଟା ବି ଇମ୍ପୋର୍ଟାଣ୍ଟ ହେ, ତ ସେଥିର୍ଲାଗି ଇଟା ବାହାରୁଛୁଁ। ଯେନ୍ ଯେନ୍ ମାନେ ଆମେ ଉପାସ କରିଛୁଁ ସମସ୍ତେ ଦୀପ ଚଢ଼ାବାର୍ ଲାଗି ଯାଉଛୁଁ। ତ ମନ୍ଦିର୍ ଆକ୍ଚୁଆଲି ସେ ଆଡ଼େ ଅଛି ପୁରା, ଆର୍ ପ୍ରୋଗ୍ରାମଟା ଆମର୍ ହେବା ଇ ଗାଁ ଭିତର୍ ଆଡ଼େ। ତ ସେଥିର୍ଲାଗି ଆମେ ଇଆଡ଼େ ପେଣ୍ଟିଂ ହଉଛୁଁ, ହେମୁ। ପହଲା ଯିମୁ ସେ ମନ୍ଦିର୍କେ, ଶନି ମାର ଯେନୁ ମାନେ ମନ୍ଦିରଟା, ଶିବ ମନ୍ଦିରଟା ଅଛେ, ସେନ୍କେ ଯାଉଛୁଁ ଫିଲହାଲ। ତ ବ୍ଲଗ୍ରେ କଣ୍ଟିନ୍ୟୁ ରହୁନ୍, କେନ୍ତାକରି ଯିମୁ, କେନ୍ତାକରି ପୂଜା, କାଣା କାଣା କରମୁ, କେନ୍ତାକରି ଦୀପ ଚଢ଼ାମୁ ଯେ ସବୁ କିଛି ବ୍ଲଗ୍ରେ ତମକୁ ମାନଙ୍କୁ ଦେଖାମି। ସୋ ଇଟା ହଉଛେ ଶନି ମାଲର ଶିବ ମନ୍ଦିର। ତ ଫିଲହାଲ ଆମେ ପହଞ୍ଚି ସାରଲୁନ ଶିବ ମନ୍ଦିରକେ। ଯେନ୍ତା ଭିତରକେ ଗଲୁ କି ପହଲା ଲାଇନ୍ ଲାଗବାର୍ ଲାଗି ପଡ଼ଲା, ତେଥିରୁ କିଛି ଟାଇମ୍ ଲାଇନ୍ ଲଗି ସାରଲା ପରେ ଇଟା ଆମେ ଭିତରକେ ଗଲୁ। ଆରୁ ଆଜି ଜୟଦା, ପିଙ୍କି ଆର୍ ମୁଇଁ ତିନି ଜଣ ଉପାସ କରୁଛୁଁ। ମାନେ ପିଙ୍କି ଆର୍ ମୋର୍ ପହଲା ଉପାସ ଏ, ଜୟଦା ତ 4 ବରଷ ହେଲାନ କଲିନ। ତ ଇଟା ହଉଛେ ଶନି ମାଲର ମନ୍ଦିର, କିଛି ଏନ୍ତା ଅଛେ। ଆଉ ଦେଖ, ଦେଖ ଗାଇସ୍, ମନ୍ଦିରକେ ପୂଜା କରି ଯାଇଛନ୍ କି ଫଟୋ ଘିଚି ଯାଇଛନ୍ ଯେ। ଆ ଦେଖ, ଆ ଦେଖ, ଆ ଦେଖ, ଆ ଦେଖ, କେନୁ ଧର୍ମି ଅର୍ କେନୁ ଧର୍ମି? କେନ୍ତା ହଉଛନ୍ ଦେଖ ଗାଇସ୍, ସେଟାକେ ଦେଖ କେନ୍ତା ଫଟୋ ହେଇଛି। ଆସଲେ କି ଦେଖ, ଏଇଟା କାମେ ଲାଗି ପଡ଼ଲେ। ରଞ୍ଜିତା, ନମସ୍ତେ। ଗାଇସ୍, ଆମେ ମାନେ ସମସ୍ତେ ବାହାରଲୁନ, ରେଡି ହଉଛନ୍ ବାକି ମାନେ ସମସ୍ତେ। ମୁଇଁ ରେଡି ହେଇ ସାରିଲିନ, ଆର୍ ପ୍ରୋଗ୍ରାମ ଷ୍ଟାର୍ଟ ହେବା ଏଥର। ଆଉ ଆମର୍ ପେଦେନ୍ ଗୁଟେକେ ଦେଖାମି। ଦେଖ, କେନ୍ତା ଦିଶେ ଦେଖ, ବ୍ୟାଗ୍ ଟିକେ ଦେଖା ତ। ମୁହଁ ଦେଖ ଆର୍ ବ୍ୟାଗ୍ ଦେଖ। ଇତାର ଦେଖ, ମୁହଁ ଦେଖ ଆର୍ ବ୍ୟାଗ୍ ଦେଖ। ମୁଇଁ ତ ଜହ ସୁନ୍ଦର ଦିଶେ, ହେତାକେ ଦେଖ। ଇଟା ସବୁଆଡ଼େ ପାନି ପକା ହେଇଛେ ଦେଖ। ଆ ଦେଖ ଆଦିତି ବହେନକେ। ସୋ, ତାର୍ ପରେ ଯେତେ ବି ଆମର୍ ସମ୍ବଲପୁରୀ ଡାନ୍ସ କରବାର୍ ଥିସି, ସେଟା ଆମେ କରିକିନା ଇଟା ପେଣ୍ଟିଂ ହଉଥିସୁଁ ଶିବ୍ ତାଣ୍ଡବର ଲାଗି। ଆଉ ପହେଲାରୁ ତ ଦେଇ ନାଇଁ ହୁଏ, କାଏଁ ଯେ କି ବେଲେ ଫେର୍ ଚେଞ୍ଜ କରିକିନା ସମ୍ବଲପୁରୀ ଚେଞ୍ଜ କଲେ ଇ ପାଉଡର ସବୁ ମୁଡ଼େ ଲାଗ୍ବା, ଭଲ୍ ନାଇଁ ଦିଶେ ବୋଲିକିନା ପହେଲା ସମ୍ବଲପୁରୀ ଡାନ୍ସ ସବୁ କରି ସାରଲୁ, ତାର୍ ପରେ ଶିବ ତାଣ୍ଡବ କି କଲୁ। ତାର୍ ପରେ ଇଟା ମୁଇଁ ଚେଞ୍ଜ ଫେଞ୍ଜ କରୁଛେଁ, ଆର୍ ସବୁଥିରୁ ଲାଷ୍ଟକେ ଆମେ ଶିବ ତାଣ୍ଡବ ଦେଇଛୁଁ। କାଁ କରି ବେଲେ ଏନ୍ତା ହେଇଥିବ ଆର୍ ଫେର୍ ସମ୍ବଲପୁରୀ ପାଲ୍ଟିବ ବେଲେ ଭଲ୍ ନାଇଁ ହୁଏ। ଆର୍ ଦେଖ, ସବୁଆଡ଼େ ହ୍ୱାଇଟ୍‌ଟା ଲାଗିଯାଇଛେ। ଇଟା ଆକ୍ଚୁଆଲି RR powder ଆର୍ ବିଭୂତିର ମିକ୍ସରେ ଗୁଟେ ଜିନିଷ୍ ବନା ହେଇଛେ, ଆଉ ସେଟା ଇଟା ଆମେ ମୁଡ଼େ ଦେସୁଁ। ଆଉ ଇଟା ପୁରା ବିଭୂତି ବାଗିର୍ କାମ୍ ଦେସି, ଆଉ ଭଲ୍ ଦିଶସି ଷ୍ଟେଜ୍ ଉପରେ ମୁଡ଼୍ ହଲାବ ବେଲେ କିନି, ସବୁଆଡ଼ୁ ବାହାରୁଥିସି ବେଲେ ଭଲ୍ ଦିଶସି। ତାର୍ ପରେ ଆମେ ଉପାସ୍ କରିଥିଲୁ, ସେଥିର୍ ଲାଗି ଇଟା ଆମର୍ ଲାଗି ଖାନା ଆନିଦେଲେ। 12 ତ ବାଜି ଯାଇଥିଲାନ, ଫିର୍ ବି ଆମେ ଫଲ୍ ମୂଲ୍ ଖାଏଲୁ। ଏଡ଼କି ବାଲ୍ଟିନ୍‌କେ ଦେଖିକରି ତମର ଉପାସ୍‌କେ କେ ଦେଖ ଆର୍ ତମକୁ କେନ୍ତା ଲାଗୁଛେ ଟିକେ କହ। ବାଲ୍ଟିନ୍‌କେ ପହେଲା ନିରା କର, ଏଇଟା ପୁରା ନିର୍ଜଲା ଉପାସ। ଏନ୍ତା ବାଲ୍ଟିନ୍ ଆନଲେ କାଣା କେ ଉପାସ ନା କରବ? ଆମର ମନେ ହେଟା ଭାବନା ଯେ ଏଡ଼େ ବାଲ୍ଟିନ୍ ଦେଖିକରି, ଇ ଫଲ୍ ମୂଲ୍ ଦେଖିକରି ଆର୍ କାଣା, ଉପାସ ତ ସବୁଦିନ କରମୁ। ଆର୍ କାଣା କହେବ? ଜୟ ଶମ୍ଭୁ ଭୋଲେନାଥ ପ୍ରଭୁ, ତୁମରି ମାୟା, ହଁ, ତୁମରି ଦୟା। ତୁମେ କାଣା କହେବ ଉପାସ ସାରି? ଦେଖ ଭୂତ। ତମେ କାଣା କହେବ କହ ତ? କିଛି ନାଇଁ, ଏନ୍ତା ଖାଉଥିଲୁ ଖାଲି ଫଲ୍। ଓ, ଆମେ ଖାଲି ଏଇଟା କରୁଛୁ। ଓ, ଆମେ ଖାଲି ଇ ଭିଡିଓ, ଇ ଭିଡିଓ, ଇ ଭିଡିଓ, ଇ ଭିଡିଓ।